ମତେ ସିନାପାଲି ପାଖେ ଗୋଟେ ବୁଢ଼ାଟେ ମତେ କହୁଥିଲେ ଯେ ଆଜ୍ଞା, ମୁଇଁ ଯେତେବେଳେ ମୋର ହାଇକୋର୍ଟର କାମ ଲାଗି କଟକ ଯିସି, ସେନୁ ବସ୍ରୁ ଉତରଲା ଉତାରୁ ରିକ୍ସା ବାଲା ସାଙ୍ଗେ କଥା ଲାଗବା ଲାଗି ଡର ଲାଗ୍ସି। ମୁଇଁ କଥାଟାକେ ଆଇଡେଣ୍ଟିଫାଏ କରିପାରୁଛେ ଏଥିର୍ ଲାଗି ଯେ ମୋର ଇଂଲିଶ ବହୁତ ବଢିଆ ନୁହେଁ। ଯଦି ଏକଦମ ଫର୍ରାଟେଦାର ଇଂଲିଶ କହୁଥିବାର ଲୋକଟେ ମୋର ସାମ୍ନାକେ ଆସି ବେଲେ ମୁଇଁ ସେତେବେଳେ ଅନକମ୍ଫର୍ଟେବଲ ହେଇଯାଏସି। ହିନ୍ଦୀ କହିକିରି ଇଣ୍ଡିଆ ଭିତରେ ମୁଇଁ ବହୁତ କମ୍ଫର୍ଟେବଲ ଆଏ, କିନ୍ତୁ ଆମେରିକା ହଉ କି ଆଉ ଯେନ୍ ଜାଗାରେ ବହୁତ ସଲିଡ୍ ଇଂଲିଶ କହୁଛନ୍, ସେ ଜାଗାରେ ମୁଇଁ ଏତେ କମ୍ଫର୍ଟେବଲ ହେଇ ନା ପାରେ। ମତେ ଗୋଟେ ଟିକେ କାହିଁ ନା କାହିଁ ମୋର ପାଖେ କେନ୍ ଗୋଟେ ସାଙ୍ଗସାଥିଟେ ଦରକାର ପଡ଼ସନ୍ ଏକଦମ କ୍ଲାରିଟିରେ ମତେ ବୁଝାବାର ଲାଗି। ଏଥିରେ ମୋର ଦୋଷ ନାଇଁ ନ। ମୁଇଁ ପଢା ଲିଖା ହେ, ବଟ୍ ମୋର ଥଟ୍ ପ୍ରୋସେସ୍ ସମ୍ବଲପୁରୀ ଥି ଅଛେ। ଆମ ପିଲାଦିନୁ ଚେଷ୍ଟା ବି ନାଇଁ କରିକି ମୁଁ ଇଂଲିଶରେ କହିମି। ବହୁତ ପଶ୍ଚିମ ଓଡ଼ିଶାର ଲୋକ ଅଛନ୍, ଯେନ୍ମାନେ ବହୁତ ବଢିଆ ଇଂଲିଶ କହୁଛନ୍, ବହୁତ ବାହାରେ ଅଛନ୍, କିନ୍ତୁ ସେମାନଙ୍କର ପରସେଣ୍ଟେଜ, ସେମାନଙ୍କର ମାତ୍ରା ବହୁତ କମ ଆଏ। ଆଜି ବି ରଷିଆର ଲିଡରଟେ ଯେତେବେଳେ କହୁଥିସନ୍, ତାଙ୍କର ପାଖେ ଗୋଟେ ଟ୍ରାନ୍ସଲେଟର ଥିସନ୍, ସେମାନେ ଛୋଟ ନା ହେଇଯାଏ। ଆଜି ବି ଫ୍ରେଞ୍ଚ ସିନେମା ସେମାନେ ତାଙ୍କର ଭାଷାରେ କହସନ୍, ଆଜି ବି କୋରିଆନ ସିନେମା ସେମାନେ ତାଙ୍କର ଭାଷାରେ କହସନ୍, ସେମାନେ ଛୋଟ ନାଇଁ ହେଇ। ତ ମୁଇଁ ଯଦି ବହୁତ ବଢିଆ ଇଂଲିଶ ନାଇଁ କହବାର କି ମୁଇଁ ଯଦି ବହୁତ ବଢିଆ ଓଡ଼ିଆ ନାଇଁ କହବାର ବୋଲେ ମୁଇଁ ଛୋଟ ନାଇଁ ହେଇଯାଇ ଆଜ୍ଞା। କିନ୍ତୁ ମୋର ଭାଷାରେ ଯଦି ମୁଇଁ ବହୁତ ବଢିଆ କରିପାରୁଛେ, ତାହେଲେ ଦୁନିଆ ଦେଖବା। ଏଇଟା ମୁଇଁ ବାର ବାର କହବାରକେ ଚାହୁଁଛେ। ଆଉ ଯଦି ଆମର ଭାଷାକେ ସରକାରୀ ମାନ୍ୟତା ନାଇଁ ମିଲଲା, ତାହେଲେ ସିନେମାରେ ସେନ୍ସର ସାର୍ଟିଫିକେଟ କାଣା ମିଲବା? ନାଇଁ ମିଲେ। ଯଦି ସେନ୍ସର ସାର୍ଟିଫିକେଟ ନାଇଁ ମିଲଲା, ତ ସେ ସିନେମାର ବ୍ୟବସାୟଟା କେନ୍ତେ କିରି କାଣା ହବା? ହଲ୍ ତ ନାଇଁ ନା ପଶ୍ଚିମ ଓଡ଼ିଶାରେ ବେଶୀ। ଆମର ସମ୍ବଲପୁରୀ ଫିଲ୍ମ ଲାଗି ଇ ଫାଲେ ପ୍ରଡ୍ୟୁସର ବାହାରବେ କାଁ? ହେଥିଲାଗି ବାର ବାର କହୁଛେ, ଆମର ସମ୍ବଲପୁରୀ ଭାଷାକେ ସମ୍ବଲପୁରୀ ମାନ୍ୟତା ମିଲବାର ବହୁତ ଜରୁରୀ है, ସରକାରୀ ମାନ୍ୟତା।